ବେଲେ ମୋର୍ ଫେସବୁକ୍ରେ କୌଣସି ଆକାଉଣ୍ଟ ନାହିଁ। ଆଜିର ଇନସିଡେଣ୍ଟ କହି ଦଉଛେଁ, ଆଜି ରାତି 2 ବଜେ ଲିମିଟ୍ କ୍ରସ୍ ହେଇଗଲା ଆମର୍ ସାଙ୍ଗେ। ତ ଫେକ୍ ଆକାଉଣ୍ଟ ତ ଫେକ୍ ଆକାଉଣ୍ଟ, ଅରିଜିନାଲ ଆକାଉଣ୍ଟକେ ବି ହ୍ୟାକ୍ କରିକିନା ଚାଟିଂ କରାହଉଛି। ତ ଫ୍ୟୁଚରରେ କାହାରି ସାଙ୍ଗେ ବି ଘଟଣା ଘଟିପାରେ। ସାଇବର ଆଟାକ୍ ମାନେ ହଉଛି, ସେଥିର୍ଲାଗି ଆକ୍ଚୁଆଲି ହ୍ୟାକର ମାନଙ୍କର ମେନ୍ ଉଦ୍ଦେଶ୍ୟ ହଉଛେ କି ଲୋକେ ଇଆଡ଼େ ସିଆଡ଼େ ଏଡିଟ୍ ଫେଡିଟ୍ କରିକିନା, ଫିର୍ ବି ମୋର୍ ନାଁରେ ବହୁତ ଆକାଉଣ୍ଟ କ୍ରିଏଟ୍ କରାଯାଇକିନା ରିଲେସନସିପରେ ଇଫେକ୍ଟ ପକାବା। ଏନ୍ତା ଏନ୍ତା ଘଟଣା ଘଟିଥିଲା। ଆଉ ଜଣେ ବି ଦୁଇ ଦୁଇ ଜଣକେ ସେୟାର କରବେ ବେଲେ। ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ଆକ୍ଚୁଆଲି ଆଜି ଗୁଟେ ମୁଇଁ ସିରିୟସ୍ ଟପିକ୍ ଉପରେ ଡିସ୍କସନ୍ କରବାର୍ ଲାଗି ଚାହୁଁଛେଁ। ବହୁତ ଦିନୁ ଭାବିଥିଲି କି ଇ ଟପିକ୍ ଉପରେ ଡିସ୍କସନ୍ କରମି, ବାକି ଯେତେବେଲେ ଲିମିଟ୍ କ୍ରସ୍ ହେଇଗଲା ଆମର୍ ସାଙ୍ଗେ, ତ ଇ ଟପିକ୍ ଉପରେ ମୁଇଁ ଡିସ୍କସନ୍ କରବାଟା ଜରୁରୀ ବି ଭାବଲି ଆଉ କରବାର୍ ବି ଉଚିତ। ଆଜି ଇ ଘଟଣା ଆମର୍ ସାଙ୍ଗେ ଘଟିଛେ, ତ ଫ୍ୟୁଚରରେ କାହାରି ସାଙ୍ଗେ ବି ଘଟଣା ଘଟିପାରେ। So be careful, be alert ଆଉ ବି ସେଫ୍। ଏବେ ତ ୱାର୍ ସିଚୁଏସନ୍ ଚାଲିଛେ ବେଲେ ସୋସିଆଲ ମିଡ଼ିଆ ହ୍ୟାକ୍ ହେବାର ଚାନ୍ସ, ପାକିସ୍ତାନ ତରଫରୁ ସାଇବର ଆଟାକ୍ ମାନେ ହଉଛେ, ସେଥିର୍ଲାଗି ବି କେୟାରଫୁଲ୍। ହ୍ୟାକର ମାନେ କାଏଁଥିର୍ ଲାଗି ମାନେ ଅଲଗା ଲୋକର ଚ୍ୟାନେଲ୍ ହଉ କି ଅଲଗା ଲୋକର ଫୋନ୍ ହଉ, ଅଲଗା ଲୋକର ସୋସିଆଲ ମିଡ଼ିଆ ହଉ, ହ୍ୟାକ୍ କରସନ୍, ସେମାନକେ କାଣା ବେନିଫିଟ୍ ମିଲସି ସେଟା ତ ମୁଇଁ କହି ନି ପାରେ। ଆକ୍ଚୁଆଲି ହ୍ୟାକର ମାନଙ୍କର ମେନ୍ ଉଦ୍ଦେଶ୍ୟ ହଉଛେ କି ସାମନା ବାଲାକେ ହଇରାଣ କରବାରଟା। ଦୁଇଟା ଆକ୍ଚୁଆଲି ମତେ ଲାଗୁଛେ କି ମେନ୍ ମୋଟିଭ୍ ହେଇପାରେ ହ୍ୟାକର ମାନଙ୍କର। ଫାର୍ଷ୍ଟ ହଉଛେ କି ସାମନା ବାଲାକେ ହଇରାଣ କରିକିନା ସୋସିଆଲ ମିଡ଼ିଆ ଥ୍ରୁରୁ ପଇସା ପତର ଲୁଟବାରଟା, ଆଉ ସେକେଣ୍ଡ ହଉଛେ କି ସାମନା ବାଲାକେ ବଦନାମ କରବାରଟା। ପଇସା ପତର ଲୁଟବାରଟା ତ ବହୁତ ଡେଞ୍ଜରିୟସ୍ ଏ। ମତେ ଜଣେ ଚିହ୍ନିଛନ୍ ଆଉ ମୁଇଁ ଯଦି ସାମନା ବାଲାକେ ମେସେଜ ଥ୍ରୁରେ ଟଙ୍କା 500 କି ଟଙ୍କା 1000 ପଠା ବୋଲି କହେମି, ହଁ, ସାମନା ଲୋକ୍ ତ ଭଲ୍ ଲୋକଟେ, ଆରାମସେ ଫ୍ରେଣ୍ଡ ହିସାବରେ କି ରିଲେଟିଭ୍ ହିସାବରେ ଫୋନ୍ ପେରେ ପଠେଇଦେବେ। ବଟ୍ ସୋସିଆଲ ମିଡ଼ିଆରେ କିଏ ଚାଟିଂ କରୁଛେ, କାଣା କରୁଛେ, ହ୍ୟାକର ମାନେ ବହୁତ ସାରା ହେଇଗଲେନ, ସେଥିଲାଗି ପ୍ଲିଜ୍ ଏୱେର୍ ରହୁନ୍। ଆଉ ଗୁଟେ ମେନ୍ ଉଦ୍ଦେଶ୍ୟ, ଯଦି ପଇସା ପତର ନି ମାଗି କରି କିଛି ବି ଯଦି AI କେନ୍ତା ଲେଭେଲରେ କାଣା କାଣା ହଉଛେ ଯେ ସେଟା ଆପଣ ମାନେ ସମସ୍ତେ ଜାନିଥିବେ ଆଉ ସେଥିର୍ ପ୍ରତି ବି ସତର୍କ ଥିବେ। AI ର ୟୁଜ୍ କରିକିନା, ମାନେ AI ଗୁଟେ ଭଲ୍ ଜିନିଷ୍ ଏ, ବାକି ଖରାପ ଲୋକମାନେ AI ର ୟୁଜ୍ କରିକିନା ଫଟୋସ୍ ଭିଡ଼ିଓକେ ଇଆଡ଼େ ସିଆଡ଼େ ଏଡିଟ୍ ଫେଡିଟ୍ କରିକିନା ବହୁତ ନେହଲା କାମ ମାନେ କରୁଛନ୍। ତ ସେଥିର୍ଲାଗି ବି ସତର୍କ ରହୁନ୍। ଲୋକମାନଙ୍କର କାଣା, ସେମାନେ ଜାନିଥିବେ କି ସାମନା ବାଲା ଇ ଭୁଲଟା ନି କରେ, ବାକି ମଜା ନେବାର୍ ଲାଗି ବହୁତଟେ ଲୋକ୍ ଅଛନ୍, ଆଉ ସତର୍କ କରବାର୍ ଲାଗି, ସାମନା ବାଲାକେ ବୁଝବାର୍ ଲାଗି ବହୁତ କମ୍ ଲୋକ୍, ବହୁତ ରେୟାର ଲୋକ୍। କିଛି ଯଦି କାର୍ ସାଙ୍ଗେ ଦୁର୍ଘଟଣା ଘଟି ଯାଉଛେ ବୋଲେ ସାଙ୍ଗେ ସାଙ୍ଗ ପୋଲିସ କମ୍ପ୍ଲେନ୍, ସାଇବର ସେଲ୍ରେ କମ୍ପ୍ଲେନ୍। ଆକ୍ଚୁଆଲି ଇ ଘଟଣା ଆମର୍ ସାଙ୍ଗେ ବି ଘଟିଛେ। ମୋର୍ ସାଙ୍ଗେ ତ 2-3 ବର୍ଷ ତଳେ ବି ହେନ୍ତା ହେଇଥିଲା, ଇନଷ୍ଟାଗ୍ରାମରେ, ଫେସବୁକ୍ରେ। ଆକ୍ଚୁଆଲି ମୁଇଁ କହେମି ବୋଲେ ମୋର୍ ଫେସବୁକ୍ରେ କୌଣସି ଆକାଉଣ୍ଟ ନାହିଁ। ମୋର୍ ଇନଷ୍ଟାଗ୍ରାମରେ ଆକାଉଣ୍ଟ ଅଛି, ଯେନ୍ଟା କି ପବ୍ଲିକ୍ ଆକାଉଣ୍ଟ, ମୁଇଁ ସ୍କ୍ରିନ୍ରେ ମେନସନ୍ କରିଦେମି, ଆଉ ପ୍ରାଇଭେଟ୍ ଆକାଉଣ୍ଟ ଗୁଟେ ଅଛେ। ମାନେ ଏନ୍ତା ଖରାପ ଲୋକମାନେ ବି ଦୁନିଆରେ ଏକ୍ଜିଷ୍ଟ କରସନ୍ କି ଅଲଗା ଲୋକର ନାଁ କେ ୟୁଜ୍ କରିକିନା, ଅଲଗା ଲୋକର ଫଟୋସ୍ ଭିଡ଼ିଓ କେ ୟୁଜ୍ କରିକିନା ନିକେ ବହୁତ ହି ବଦନାମ କରବାର୍ ଲାଗି ଚେଷ୍ଟା କରସନ୍। ତ ସେଥିର୍ ଲାଗି ବି ସତର୍କ ରହୁନ୍। ଆଉ ସେମାନକେ କାଣା ମଜା ଲାଗୁଛେ, କାଣା ଲାଭ ମିଲୁଛେ, ସେଟା ସେମାନକେ ହିଁ ଜଣା। ହ୍ୟାକ୍ କରିକିନା କାଣା ମିଲୁଛେ କିଏ ଜାନେ, ବାକି ନିଜର ସେ ଟାଇମ୍ କେ ଅଲଗା ଜାଗାରେ ୟୁଜ୍ କଲେ ମେ ବି ସେମାନେ ଆଉ ଟିକେ ଇମ୍ପ୍ରୁଭ୍ କରିପାରତେ। ବାକି ଅଲଗା ଲୋକର ଖରାପ ଚିନ୍ତା, ଅଲଗା ଲୋକର ID କେ ହ୍ୟାକ୍ କରବାଟା, ଅଲଗା ଲୋକର ନାଁ କେ ମିସୟୁଜ୍ କରବାଟା, ଫଟୋସ୍ ଭିଡ଼ିଓ କେ ମିସୟୁଜ୍ କରିକିନା କାଣାଟା ବେନିଫିଟ୍ସ ମିଲୁଛେ ଯେ ସେମାନକେ ହିଁ ଜଣା। ମୋର୍ ନାଁ କେ ୟୁଜ୍ କରିକିନା ମୋର୍ କେତେଟା ଫଟୋଜ୍ କେ DP ଦେଇକିନା, ବଟ୍ ମୁଇଁ ସାଇବର ସେଲ୍ରେ କମ୍ପ୍ଲେନ୍ ଦେଲା ଦିନୁ ସେଟା ଟିକେ କର୍ କମିଛେ। ଫେସବୁକ୍ରେ ମୋର୍ ଆକାଉଣ୍ଟ ନାଇଁନ, ଫିର୍ ବି ମୋର୍ ନାଁରେ ବହୁତ ଆକାଉଣ୍ଟ କ୍ରିଏଟ୍ କରାଯାଇକିନା ଅଲଗା ଲୋକର୍ ସାଙ୍ଗେ ମାନେ କିଛି ବି କଥା ହଉଥିଲେ। ଦେଖୁନ୍, ଇଟା କେତେଟା ଫେକ୍ ID ମୋର୍ ନାଁରେ କ୍ରିଏଟ୍ କରାହେଇଥିଲା, ଯେନ୍ଟା କି ମୁଇଁ ମୋର୍ ଫ୍ୟାମିଲି ମେମ୍ବର୍ସ ଆଉ ସାଙ୍ଗସାଥି ମାନଙ୍କରନୁ ଜାନଲି ଆଉ ଷ୍ଟୋରି ଷ୍ଟାଟସ୍ରେ ଦେଇଛେ କି ଆଲର୍ଟ ରହୁନ୍, ରିପୋର୍ଟ କରୁନ୍ ବୋଲି। ଏନ୍ତା ବି ହେଇଥିଲା କି ଅଲଗା ନମ୍ବରରେ ହ୍ୱାଟ୍ସଏପ୍ ଖୁଲି କରି ମୋର୍ ନାଁରେ ଚାଟିଂ କରାହଉଥିଲା, ମୋର୍ DP ଦେଇକିନା, ଫଟୋଜ୍ ଭିଡ଼ିଓ ଦେଇକିନା। ଆଉ ସୋସିଆଲ ମିଡ଼ିଆରେ ଯେତେ ବି ଆକ୍ଟିଭ୍ ଅଛନ୍, ଫଟୋଜ୍ ଭିଡ଼ିଓ ତ ଆଜିକାଲି ଏନ୍ତା ମିଲି ଯାଉଛି। ଆଉ ଦେଖ ତ, ଜାନଲା ଲୋକମାନେ ବି ଅଛନ୍ ଆଉ ଭେରିଫାଇ ନି କରବା, ଇନକ୍ୱାରି ନି କରବା, ସାଙ୍ଗେ ସାଙ୍ଗେ ବିଲିଭ୍ କରି ଦଉଛନ୍, ହେନ୍ତା ବି ଲୋକ୍ ଅଛନ୍। ଆର୍ ମଜା ନେବାର୍ ଲାଗି ବି ଅଧା ଚାଟିଂ କରୁଛନ୍। ୱିଥାଉଟ୍ ଇନକ୍ୱାରିରେ ପ୍ଲିଜ୍ କାହାର ସାଙ୍ଗେ ଅଯଥା ହେନ୍ତା ଟାଇମ୍ ୱେଷ୍ଟ କରିକିନା କଥାବାର୍ତ୍ତା ନାଇଁ ହଉନ୍। ସମସ୍ତଙ୍କର ଅରିଜିନାଲ ID ଅଛେ, ଆଉ ଯାହାର ବି ଫେକ୍ ID ଦେଖୁଛନ୍ ବୋଇଲେ ସାଙ୍ଗେ ସାଙ୍ଗେ ରିପୋର୍ଟ କରୁନ୍। ମାନେ ଯେନ୍ ମାନେ ମତେ ଚିହ୍ନିଛନ୍ ତ ସେମାନେ ମତେ ବାଇ ଫୋନ୍ ପଚରେଇ ପାରବେ କି ଏଇଟା ତୁଇ ଥିଲୁ କି ନାଇଁ ଥାଇ ବୋଲି। ବଟ୍ ଯେନ୍ ମାନେ ମତେ ନାଇଁ ଚିହ୍ନବା କି ମାନେ ଲଙ୍ଗ୍ ପିରିୟଡ଼ ଲାଗି ମୋର୍ ସାଙ୍ଗେ କଣ୍ଟାକ୍ଟରେ ନାଇଁନ, +2 ଫ୍ରେଣ୍ଡ, 10th friend ମାନେ ଯେନ୍ ମାନେ ଲଙ୍ଗ୍ ପିରିୟଡ଼ ଲାଗି କଣ୍ଟାକ୍ଟରେ ନାଇଁନ, ସେମାନେ କେନ୍ତା ଜାନବେ କି ସାମ୍ନାରେ କିଏ ଅଛେ ବୋଲି? ବାଇ ଫୋନ୍ ଯେନ୍ ମାନେ ମତେ ପର୍ସନାଲି ଏବେ ତକ୍ ଚିହ୍ନୁଛନ୍, ଜାନିଛନ୍, କଥାବାର୍ତ୍ତା ହଉଛନ୍, ସେମାନେ ଜାନିଯିବେ। ବଟ୍ ଯେନ୍ ମାନେ ନାଇଁ ଜାନବା, ସେମାନେ ତ ଭାବବେ କି ସାମ୍ନା ବାଲାଟା ମୁଇଁ ଏ ବୋଲି। ତ ସେଥିର୍ଲାଗି କିନି ପ୍ଲିଜ୍ ସତର୍କ ରହୁନ୍, ନିଜର ପାସୱାର୍ଡ଼, ନିଜର ବ୍ୟାଙ୍କ ଆକାଉଣ୍ଟକେ ସବୁବେଲେ ସିକ୍ୟୋର କରିକିନା ରଖୁନ୍। ଆଉ ଆଜିର ଇନସିଡେଣ୍ଟ କହି ଦଉଛେଁ, ଆଜି ରାତି 2 ବଜେ ମୋର୍ ହଜବେଣ୍ଡର ଫୋନ୍ ଅଟୋମେଟିକ୍ ଭାଇବ୍ରେଟ୍ ହେଲା, ଆଉ ଭାଇବ୍ରେଟ୍ ହେଲା ପରେ ଆମର୍ ନିଦ୍ ଭାଙ୍ଗିଗଲା। ନିଦ୍ ଭାଙ୍ଗି ଗଲା ପରେ କାଣା ହେଇଛେ କି ଫୋନ୍ରେ ଯେତେ ବି ଫାଇନାନ୍ସିଆଲ୍ ଆପ୍ ମାନେ ଥିଲା, ଆଉ ଯେତେ ବି ସୋସିଆଲ ମିଡ଼ିଆ ଥିଲା, ଇନଷ୍ଟାଗ୍ରାମ, ଫେସବୁକ୍, ଟ୍ୱିଟର, ସବୁ ପୁରା ଆପେ ଆପେ ଡିଲିଟ୍ ହିଁ ହେଇଯାଇଛେ। ଟାଇମ୍ ଲାଗି ତ ଆମେ ବ୍ଲାଙ୍କ ହେଇଗଲୁ, ଏଇଟା କାଣା ହେଲା ବୋଲିକିନା। ବାକି ଆମେ ଜାନି ନି ପାରଲୁ। ତ ଇମେଲ୍ ଆଇଡିରେ ମେସେଜ୍ ମାନେ ଦେଖଲୁ ବେଲେ ଜାନଲୁ କି ମାନେ ମୋର୍ ହଜବେଣ୍ଡର ଯେନ୍ ଫେସବୁକ୍ ଆକାଉଣ୍ଟ ଅଛେ, ସେଟା ଡିଲିଟ୍ କରାହେଇଛେ, ମେସେଜ୍ ଆସିଛେ ଯେନ୍ଟା। ହ୍ୱାଟ୍ସଏପ୍ ଦୁଇଟା ଯେନ୍ଟା ଥିଲା, ସେଟା ବି ଡିଲିଟ୍ କରାହେଇଛେ, ଫାଇନାନ୍ସିଆଲ ଆପ୍ ମାନେ ଡିଲିଟ୍ କରାହେଇଛେ। ବାକି ସୋସିଆଲ ମିଡ଼ିଆକେ ନେଇକିନା ଦେଖ, ୟୁଟ୍ୟୁବ୍, ଇନଷ୍ଟାଗ୍ରାମରୁ ଲୋକ୍ ଇନକମ୍ ବି କରୁଛନ୍। ତ ଇନକମ୍ ସୋର୍ସ ବି ସୋସିଆଲ ମିଡ଼ିଆ ଯଦି ଭଲ୍ ଭାବେ ୟୁଜ୍ କରି ଜାନଲେ ସେଟା ଲୋକର୍ ଲାଗି ବେନିଫିଟ୍ ବି ଦଉଛେ। ତ ଯେହେତୁ ମୋର୍ 1000 ଉପର୍ ସବସ୍କ୍ରାଇବର ଅଛନ୍, ପ୍ଲିଜ୍ ଇ ଭିଡ଼ିଓକେ ଜଣେ ଦୁଇ ଦୁଇ ଜଣକେ ସେୟାର କଲେ ବି 2ରୁ 3000 ଲୋକ୍ ପାଖେ ଇ ଭିଡ଼ିଓ ପହଞ୍ଚି ପାରବା, ସମସ୍ତେ ସତର୍କ ହେବେ। ଇଟା ୱାର୍ ସିଚୁଏସନ୍ ଟାଇମ୍ ବି ଏ, ଆଉ ତାର୍ ସାଙ୍ଗେ ସାଙ୍ଗେ କାହାକେ ବି ନିଜର ପର୍ସନାଲ ଡାଟା କେନ୍ ବି ଥାର୍ଡ଼ ପାର୍ଟି ଆପ୍କେ ଆପଣମାନେ ପ୍ଲିଜ୍ ଇନଷ୍ଟଲ୍ ନାଇଁ କରୁନ୍ ମୋବାଇଲରେ, ପରମିସନ୍ ମାନେ ନାଇଁ ଦଉନ୍ ନାଇଁ ଜାନିକିନା, କେନ୍ସି ଲିଙ୍କକେ ମେସେଜ୍ ଆସୁଛେ ବୋଲେ କ୍ଲିକ୍ ନାଇଁ କରୁନ୍। ଆମେ ବି ହେନ୍ତା କିଛି ମେସେଜ୍ କି କିଛି ଫଟୋଜ୍ ଭିଡ଼ିଓକେ ଡାଉନଲୋଡ୍ ବି ନାଇଁ କରିଥି, କିଛି ବି କ୍ଲିକ୍ ନାଇଁ କରିଥି, ତଥାପି ଏନ୍ତା ସବୁ ଇନସିଡେଣ୍ଟ ଆମର୍ ସାଙ୍ଗେ ହେଲା। ମୁଇଁ ସମସ୍ତଙ୍କେ ଭିଡ଼ିଓ ଥ୍ରୁରୁ ଇଟା ହିଁ କହବାର୍ ଲାଗି ଚାହୁଁଛେ କି ସମସ୍ତେ ଘରେ ରହୁନ୍, ସତର୍କ ରହୁନ୍। ଇମେଲ୍ ଆଇଡି ବି ହ୍ୟାକ୍ ହଉଛେ, ତ ସାଙ୍ଗେ ସାଙ୍ଗ ଆମେ ସାଇବର ସେଲ୍ରେ କମ୍ପ୍ଲେନ୍ ଦେଇଛୁଁ। ମୋର୍ ଗୁଟେ ହମ୍ବଲ୍ ରିକ୍ୱେଷ୍ଟ ସମସ୍ତଙ୍କେ କି କିଛି ବି ଯଦି ଲିଙ୍କ ଆସୁଛେ ବୋଲେ ସାଙ୍ଗେ ସାଙ୍ଗ କ୍ଲିକ୍ କରି ନାଇଁ ପକଉନ୍, ମାନେ ସେଥିରେ କିଛି ବି ଥାଇପାରେ। ସୋ ପ୍ଲିଜ୍ ମୋର୍ ଭାଇ ଭଉଣୀ ଭାବିକିନା ମୁଇଁ ଇଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କଲି। ଅନ୍ୟ ଲୋକର୍ ଖରାପ ଚିନ୍ତା କରି କରି କିଏ ତ ଆଗକେ ବି ବଢ଼ବାର୍ ନିକେ ବଢ଼ି ନାଇଁ ପାରନ୍। ସୋ ସମସ୍ତଙ୍କର ଭଲ୍ ଚିନ୍ତା କରୁନ୍। ଭଗବାନ ପାଖେ ଇଟା ହିଁ ମୁଇଁ ପ୍ରାର୍ଥନା କରମି ଯେ ଆମର୍ ଇଣ୍ଡିଆ ପାକିସ୍ତାନ ୱାର୍ ବି ଜଲ୍ଦି ସରିଯାଉ, ଆଉ ସମସ୍ତେ ଘରେ ରହୁନ୍, ସୁରକ୍ଷିତ ରହୁନ୍, ଆଉ କେୟାରଫୁଲ୍ ରହୁନ୍, ଆଉ ସୋସିଆଲ ମିଡ଼ିଆରୁ ଯେତେ ଦୂରେ ରହବାର୍ ଲାଗି ଚେଷ୍ଟା କରବେ ସେତେ ଭଲ୍, ଆଉ ଯେତେ ଦରକାର ସେତେ ହିଁ ୟୁଜ୍ କରୁନ୍। ଆଶା କରୁଛେଁ ଆପଣମାନେ ଜଣେ ବି ଦୁଇ ଦୁଇ ଜଣକେ ସେୟାର କରବେ ବୋଇଲେ ବହୁତ ଜଣଙ୍କର ଲାଗି ଭିଡ଼ିଓଟା ହେଲ୍ପଫୁଲ୍ ହେଇପାରବା। ମୋର୍ ସାଙ୍ଗେ ଖାଲି ନାଇଁ, ବାକି ଲୋକର୍ ସାଙ୍ଗେ ବି ଏ ଘଟଣା ଘଟି ଥାଇପାରେ। ମୁଇଁ ଏଇଟା କହି ଦଉଛେଁ ସମସ୍ତଙ୍କର ସାଙ୍ଗେ, ମତେ ଗୋଟେ ପ୍ଲାଟଫର୍ମ ମିଲିଛେ ବୋଲିକିନା। ଭାବେ ସତର୍କ ଥାଉନ୍, ନିଜର କିଛି ବି ପ୍ରାଇଭେଟ୍ ଜିନିଷ୍, କିଛି ବି ପର୍ସନାଲ୍ ଜିନିଷ୍ କାହାର ସାଙ୍ଗେ ସେୟାର ନି କରୁନ୍। ଆର୍ ଗୋଟେ କଥା ହେଲା, ଯେନ୍ ମାନେ ହ୍ୟାକ୍ କରୁଛନ୍ ମୋବାଇଲ୍ ପତରକେ, ଯାହା ବି ପଇସା ପତର ଯଦି ମାଗୁଛନ୍ ବୋଇଲେ ସାମନା ବାଲାକେ ଫୋନ୍ କରୁନ୍ ଆଉ ପଚରୁନ୍ କି ଏତ୍କି ଟଙ୍କା ଦରକାର ଅଛେ, ଏନ୍ତା ଏନ୍ତା ମେସେଜ୍ ଆସିଛେ ବୋଲି। ତ ପଇସା ପତର ବିନା ଭେରିଫିକେସନ୍ରେ, ବିନା ଇନକ୍ୱାରିରେ କାହାକେ ନାଇଁ ଦଉନ୍। ଆଉ ଗୋଟେ କଥା ଦେଖ, ସୋସିଆଲ ମିଡ଼ିଆ ଇନକମ୍ର ସୋର୍ସ ବି ଗୋଟେ ଟାଇପ୍ର ଏ। ୟୁଟ୍ୟୁବ୍ରେ ବି କାଫି ଲୋକ୍ ଇନକମ୍ କରୁଛନ୍, ଇନଷ୍ଟାଗ୍ରାମରୁ ବି କାଫି ଲୋକ୍ ଇନକମ୍ କରୁଛନ୍, ବାକି ଆପ୍ ମାନେ ବି ଅଛି। ତ ଗୋଟେ ଲୋକର୍ ଘର୍ ବି ଚଲୁଥିବା ସୋସିଆଲ ମିଡ଼ିଆରୁ। ମିଡ଼ିଆରେ ଆଜିକାଲି ସମସ୍ତେ ଆକ୍ଟିଭ୍ ଅଛନ୍। ତ ଜଣକର୍ କାମରେ ପ୍ଲିଜ୍ ହ୍ୟାମ୍ପର୍ ନାଇଁ କରୁନ୍, ଯେନ୍ ମାନେ ବି କାମ୍ କରୁଛନ୍। ଦି ପଇସା ଇନକମ୍ କରୁଛେ ଯିଏ ବି ସୋସିଆଲ ମିଡ଼ିଆରେ, ୟୁଟ୍ୟୁବ୍ ହଉ, ଇନଷ୍ଟାରେ, କିଛି ବି ଟାଇମ୍ ତ ଦଉଛେ ନା ଭାଇ। ଟାଇମଲି ଭିଡ଼ିଓ ଅପଲୋଡ଼ କରବାଟା, ବ୍ଲଗ୍ ବନାବାଟା, ସୁଟ୍ କରବାଟା, ଇଟା ବି କାମ୍ ଏ। ତ ସମସ୍ତଙ୍କର କାମକେ ସମ୍ମାନ ଦେଇକରି କାହାର କାମକେ ଯେନ୍ତା ହ୍ୟାମ୍ପର୍ ନି କରୁନ୍ ଦୟା କରି। ଏନ୍ତା ଏନ୍ତା ଘଟଣା ଘଟିଥିଲା। ଆଉ ଯଦି ବି ହ୍ୱାଟ୍ସଏପ୍ରେ, ଇନଷ୍ଟାଗ୍ରାମରେ କି କିଛି ବି ଯଦି ସନ୍ଦେହଜନକ ଲାଗୁଛେ ବେଲେ ସେଟା ମାନକେ ବି ଡାଉନଲୋଡ଼ ନାଇଁ କରୁନ୍। ଅଧା ଲୋକ୍ ତ ଏନ୍ତା ଥିସନ୍ କି ନି କେଁ, ପିଲାଟେ ହେଇଥିବେ, ବାକି ଟୁକେଲ୍ ଲୋକର୍ ନାଁରେ ଆଇଡି ଖୋଲିକିନା ନେହେଲା କାମ୍ ମାନେ କରୁଥିବେ। ମୋର୍ ସାଙ୍ଗେ କାଣା ଘଟିଥିଲା, ମୋର୍ ନାଁକେ ୟୁଜ୍ କରିକିନା କେତେ କାଣା କଥାବାର୍ତ୍ତା ହେଇଦେଇଥିବେ ଯେ ସେଟା ମୁଇଁ ବି ନି ଜାନିଥାଇ। ସେଟା ମୋର୍ ଯେନ୍ ମାନେ ଚିହ୍ନା ପରିଚୟ ସାଙ୍ଗମାନେ ମତେ କଲ୍ କରିକିନା କହେବେ ବେଲେ ଯାଇକିନା ମୁଇଁ ଜାନ୍ମି କି ଓହୋ, ଏନ୍ତା ବି ହେଇଥିଲା କେଁ ବୋଲି ମୁଇଁ ସକ୍ଡ ହେଇଯିମି। କାଣା ହେଇସି ଦେଖ, ରିଲେସନସିପ୍ରେ ଇଫେକ୍ଟ ପକାବା। ଫ୍ୟାମିଲିକେ କହେଲେ ଅଧା ଘରେ ବୁଝସନ୍, ଅଧା ଘରେ ନାଇଁ ବୁଝନ୍। ଭଗବାନଙ୍କର ଦୟାରୁ ତ ମୋର୍ ଫ୍ୟାମିଲି ମେମ୍ବର, ବାକି ଲୋକମାନେ ବି ବହୁତ ସପୋର୍ଟିଭ୍, ତ ସମସ୍ତେ ମୋର୍ ସିଚୁଏସନ୍କେ ବୁଝିଲେ ଆଉ ସେଟା ସମାଧାନ କରବାର୍ ଲାଗି ଚେଷ୍ଟା କଲେ। ତ ସମସ୍ତଙ୍କର ଫ୍ୟାମିଲି ସପୋର୍ଟିଭ୍ ବି ନାଇଁ ଥନ୍, ତ ସେଇ ଜିନିଷ୍ ପ୍ରତି ଝିଅମାନେ ଖାସ୍ କରି ଟିକେ ସତର୍କ ରହୁନ୍। ଆଉ ଦେଖ, ପୁଅମାନଙ୍କର ସାଙ୍ଗେ ବି ଯେନ୍ତା ଫାଇନାନ୍ସିଆଲ୍ ଇସ୍ୟୁ, ଟଙ୍କା 500, 1000 ମାଗବା, ନେଇଯିବା, ଫିର୍ ଗୁଟେ ବଦନାମ କି ନି କହ। ତ ମୋର୍ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଇଟା ଥିଲା ଯେ ସମସ୍ତେ ସତର୍କ ରହୁନ୍, ନିଜର ସୋସିଆଲ ମିଡ଼ିଆକେ ପାସୱାର୍ଡ଼ ଦେଇକିନା ପୁରା ସିକ୍ୟୋରଲି ହ୍ୟାଣ୍ଡେଲ୍ କରୁନ୍, ଆଉ କାହାକେ ବି ନିଜର ପ୍ରାଇଭେଟ୍ ପର୍ସନାଲ୍ ଜିନିଷ୍ ମାନେ ସେୟାର ନାଇଁ କରୁନ୍। ଆଜିକାଲି ଭଲ୍ ଚିନ୍ତା କରବା ଲୋକ୍ ବହୁତ କମ୍, ଅନ୍ୟ ଲୋକର ଖରାପ ଚିନ୍ତା ବହୁତ ଲୋକ୍ କରୁଛନ୍। ତ ସେଥିର୍ଲାଗି ବୋଲିକିନା ନିକେ ଆମେ ବି କମ୍ପ୍ଲେନ୍ ପତର ତ ଫାଇଲ୍ କରିଛୁଁ। ଭଲ୍ ଟାଇମ୍ରେ ତ ସମସ୍ତେ ସପୋର୍ଟ କରବେ, ବାକି ଖରାପ ଟାଇମ୍ରେ ସପୋର୍ଟ କରବା ଲୋକ୍ ବହୁତ ହି କମ୍ ଅଛନ୍। ଆଜିକାଲି ବିଶ୍ୱାସୀ ଲୋକମାନକେ ବି ବିଶ୍ୱାସ କରବାଟା ବହୁତ ମୁସ୍କିଲ। ପ୍ଲିଜ୍ ଏନ୍ତା କାମ୍ ମାନେ ଟିକେ ବନ୍ଦ କରିଦିଅ, ଯେମାନେ ବି କରୁଛନ୍ ବୋଲି। ଅଧା ଲୋକ୍ ରିଭେଞ୍ଜ ନେବାର୍ ଲାଗି ବି ଏନ୍ତା କାମ୍ ମାନେ କରସନ୍। ବାକି ପଇସା ଗୁଟେ ଏତେ ବଡ଼୍ ଜିନିଷ୍ ହେଇଯାଏସି ସେମାନଙ୍କର ଲାଗି ଯେ ଅଲଗା ଲୋକର୍ ଲାଇଫ୍କେ ସ୍ପଏଲ୍ କରିକିନା, ବ୍ଲାକମେଲିଂ କରିକିନା ପଇସା ଡିମାଣ୍ଡ କରସନ୍। ସେଟା ସବୁ ବହୁତ ଭୁଲ୍ ଏ। ତ ସେ ସ୍କାମ୍ରେ କିଏ ବି ନାଇଁ ଫସୁନ୍। ସାଙ୍ଗେ ସାଙ୍ଗେ କିଛି ବି ଯଦି କଲ୍ ଆସୁଛେ, ମେସେଜ୍ ଆସୁଛେ କି ଏନ୍ତା ଏନ୍ତା ବ୍ଲାକମେଲିଂର କିଛି ବି ଯଦି ଆପଣଙ୍କୁ ଡାଉଟ୍ ଲାଗୁଛେ, ତ ସାଙ୍ଗେ ସାଙ୍ଗେ ପୋଲିସ କମ୍ପ୍ଲେନ୍ କରିଦଉନ୍, ସାଇବର ସେଲ୍ରେ କମ୍ପ୍ଲେନ୍ କରିଦଉନ୍। ନିଜେ ଯଦି ଭୁଲ୍ ନାଇଁ କରି ବୋଲେ କାଏଁ ଯେ ପନିଶମେଣ୍ଟ ପାଏମା ଆମେ କହୁନ୍? ତ ନିଜେ ସତର୍କ ରହୁନ୍ ଆଉ ସମସ୍ତଙ୍କୁ ସତର୍କ କରାଉନ୍। ତ ପ୍ରାୟ ଲୋକ୍ ଚୁପ୍ ରହିଯାଏସନ୍। ହଁ, କାଣା ହେବା, ଆଜି ତ ହେଲା ହେଲା, ଆଜି ଆମର୍ ସାଙ୍ଗେ ହେଇଛେ, କାଲି ଅନ୍ୟ ଜଣକର୍ ସାଙ୍ଗେ ବି ହେଇପାରେ। ସେମାନେ ନାଇଁ ଜାନିପାରନ୍ ଯେ ଇଟା ଖରାପ୍ କାମ୍ କି ଭଲ୍ କାମ୍, ସେତେବେଲେ ସେମାନକେ ସବୁ କିଛି ଠିକ୍ ହିଁ ଲାଗୁଥିସି। ବାକି ସେମାନେ ବି ଇଟା ଭାବବାର୍ କଥା ଯେ ସେ ଘଟଣା ଯଦି ତାକର୍ ଫ୍ୟାମିଲି ମେମ୍ବର ସାଙ୍ଗେ କି ତାକର୍ ଭାଇ ଭଉଣୀ ସାଙ୍ଗେ କି ତାକର୍ ମା ବାପା ସାଙ୍ଗେ ଘଟତା ବେଲେ କେନ୍ତା ଲାଗତା ଯେ। ତ ଯେନ୍ କାମ୍ ବି କରୁଛ, ଯିଏ ବି ଯାହାର ଖରାପ୍ କରୁଛ, ପହେଲା ନିଜକେ ଭାବବ କି ଇ କାମଟା ଯଦି ଆମର୍ ଫ୍ୟାମିଲି ସାଙ୍ଗେ ମାନେ କିଏ କରିଥିତା କି ଇ ଖରାପ୍ ଘଟଣା ଯଦି ଆମର୍ ଫ୍ୟାମିଲି ସାଙ୍ଗେ ଘଟିଥିତା ବେଲେ କେନ୍ତା ଲାଗିଥିତା। ତ ସବୁଆଡ଼େ ଟିକେ ଭାବି ବିଚାରି କରି ଯଦି ଇ କାମ୍ ମାନେ କରତେ, ଯଦି ଏତ୍କି ଭାବତେ ବେଲେ ଥୋଡ଼ି ହେନ୍ତା ସବୁ ହେତା କେଁ? ତ ନେଇ ଭାବିକିନା ହିଁ ଏନ୍ତା ସବୁ କରୁଛନ୍, ବାକି ନିଜକେ ହିଁ ସତର୍କ ରହେବାର୍ ପଡ଼ବା। ହଁ, ଆଉ ଗୁଟେ କଥା କହେବାକେ ଚାହୁଁଛେ, ଫେକ୍ ଆକାଉଣ୍ଟ ତ ଫେକ୍ ଆକାଉଣ୍ଟ, ଅରିଜିନାଲ୍ ଆକାଉଣ୍ଟକେ ବି ହ୍ୟାକ୍ କରିକିନା ଚାଟିଂ କରାହଉଛି। ଲେଟ୍ ନାଇଟ୍ରେ ଜଣେ ଯଦି ଚାଟିଂ କରବା ବେଲେ କେନ୍ତା କିନା ଜାନବା? ସେ ତ ଶୁଇଥିବା, ଯାହାର ଆକାଉଣ୍ଟ ଥିବା ଘରେ ଆରାମସେ, ବାକି ତାର୍ ପଛାଡ଼େ କାଣା ସବୁ ହଉଛେ ଯେ ସେ ନିଜେ ବି ନି ଜାନିପାରେ। ଏନ୍ତା ଘଟଣା ମୋର୍ ସାଙ୍ଗେ ଦୁଇ ତିନି ଥର ଘଟିଛେ, ଆଉ ମୁଇଁ କମ୍ପ୍ଲେନ୍ ବି ଫାଇଲ୍ କରିଥିଲି। ଏଇଟା ଆଜି ଘଟିଛେ। ତ ଯାହା ଯାହା ହେଲା ମୁଇଁ ଆପଣମାନଙ୍କର ସାଙ୍ଗେ ଡିଟେଲ୍ସ ସେୟାର କଲି। ଆଶା କରୁଛେଁ ଏ ଭିଡ଼ିଓଟା ଆପଣମାନକେ ହେଲ୍ପଫୁଲ୍ ହେଇଥିବା। ତ ଏକରେ ତ ୱାର୍ ସିଚୁଏସନ୍ ଅଛି, ଆଉ ଦୁଇରେ କାଣା କି AI ଆସଲା ଦିନୁ ଟିକେ ଡେଞ୍ଜରିୟସ୍ ଅଛେ ସେ ସୋସିଆଲ ମିଡ଼ିଆ। ତାପରେ 3 ନମ୍ବର କଥା ହଉଛେ, କିଛି ବି ପ୍ରାଇଭେଟ୍, କିଛି ବି ପର୍ସନାଲ୍ କଥା ନିଜର ଫ୍ୟାମିଲି ମେମ୍ବର ଛଡ଼ା ଆଉ କାହାକେ ସେୟାର ନି କଲେ ହିଁ ଭଲ୍ ଏ। ନିଜର ତକ୍ ସୀମିତ ରଖୁନ୍। ଆଉ 4 ନମ୍ବର କଥା, ସୋସିଆଲ ମିଡ଼ିଆ ଯାହା ବି ୟୁଜ୍ କରୁଛନ୍ ବେଲେ ଷ୍ଟ୍ରଙ୍ଗ ପାସୱାର୍ଡ଼ ଦେଇକିନା ରଖୁନ୍। ଆଉ ନିଜର ଇମେଲ୍ ID, ନିଜର ଫୋନ୍ ନିଜେ ହିଁ ୟୁଜ୍ କରବେ। ଅଲଗା କାହାକେ ଦେବାର ଆଗରୁ କି ପାସୱାର୍ଡ଼ କହବାର ଆଗରୁ ଭାବବେ କି ଠିକ୍ ଲୋକକେ ପାସୱାର୍ଡ଼ ସେୟାର କରୁଛନ୍ କି ନାଇଁ। ସବୁ ତ ସମସ୍ତେ ସବୁ କିଛି ଜାନିଥିସନ୍, ବାକି କେତେବେଲେ ଦୁର୍ଭାଗ୍ୟବଶତଃ ହେଇଯାଏସି ଇ ଜିନିଷ୍ ମାନେ। ନାଇଁ ହେଲେ କେନ୍ ଜିନିଷ୍ କାହାକେ ଅଜଣା କେ କହ, ଆମର୍ ସାଙ୍ଗେ ଦୁର୍ଘଟଣା ହେଇଗଲା। ସୋ ଆପଣମାନେ ବି ପ୍ଲିଜ୍ ସତର୍କ ରହୁନ୍। ଇ ଭିଡ଼ିଓଟା ବହୁତ ମାତ୍ରାରେ ସେୟାର କରୁନ୍, ସମସ୍ତଙ୍କେ ସତର୍କ କରୁନ୍, ଆଉ ସମସ୍ତେ ଭଲସେ ରହୁନ୍, ସୁରକ୍ଷିତ ରହୁନ୍। ଏତ୍କି ଥିଲା ଗୁଟେ ସତର୍କ ଭିଡ଼ିଓ ଏଇଟା ଏ। ତ ଆଶା କରୁଛେଁ ଏ ଭିଡ଼ିଓକେ ଆପଣମାନେ ବହୁତ ମାତ୍ରାରେ ସେୟାର କରବେ। ଜୟ ମା ସମଲେଇ।